ତମର ମୁହଁ ନେ ନାକ ଲାଗିଛେ ଗୋ। ହଁ। ନାଇଁ ଯିବାର, ନାଇଁ ଯିବାର, ନାଇଁ ଯିବାର, ଲାଗିଛେ ନା। ଏ ବିନା ମୁଣ୍ଡି କେଶରୀ, ମୁଢ଼ି ନାଇଁ ନା ଦେଖ, ଏଟା ମୁଢ଼ି ଗୋଟେ ନାଇଁ ନା ଦେଖ, ଖାଲି ଗଣ୍ଡି ଗଣ୍ଡି ଅଛି। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର। କଳାକେ ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ନୂଆ ଭିଡ଼ିଓ, ଆଉ ଗୋଟେ ଫ୍ରେଶ ଭିଡ଼ିଓ, ଆଉ ସ୍ୱାଗତ କରୁଛେ। ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଆଜି ଆମେ ଲଡ଼କାରେ ପ୍ରୋଗ୍ରାମ କଲୁ, ଆଉ ପ୍ରୋଗ୍ରାମ ଜଷ୍ଟ ସରଲା। ଫିଲ୍ଡ ଆପଣକେ ଦେଖାବି, ପୁରା ଫିଲ୍ଡ ହାଉସଫୁଲ ହେଇକରି ଥିଲେ। ତାପରେ ଆମର ରୂପେଶ ମାନେ ଏଟା କାଇଁ ବାହାରଲ ଏଟା? ଏବେ ଯୋଉ ସିରିୟସ୍ ହେଇଗଲା। କାଁ ସିରିୟସ୍? ଝାଡ଼ା? ନାଇଁ, ଝୁମରା। ଓ, ଝୁମରା ସିରିୟସ୍। ଆରେ, କେନ୍ତା ସମଝି? ତମକେ ବି ସିରିୟସ୍? ବତାନ ଦେତା। ନାଇଁ, ଆମକେ ସିରିୟସ୍ ନାଇଁ। ହେନ୍ତା କେ? ନାଇଁ ଶୋଇଲେ ବି ଚଲବା। ନାଇଁ ଶୋଇଲେ ବି ଚଲବା। ନୋ ପ୍ରୋବ୍ଲେମ୍। ଯେନ୍ ପ୍ରକାରର ସିରିୟସ୍ ବୋଲୁଛନ୍ ଯେ ଲୋକ୍ କାଁଟା ବୋଲବା, ଏଟା ଝାଡ଼ା ଫାଡ଼ା ସିରିୟସ୍ ହେଇଗଲା ନା ବୋଲବା। ତ ଫିଲ୍ଡ ଆପଣକେ ଦେଖଉଛେ, ଫିଲ୍ଡ ଏନ୍ତା କିଛି ଥିଲା। ଆଉ ପୁରା ଏଟା ସବୁ ପ୍ୟାକ୍ ହେଇକିନା ଥିଲେ ଦର୍ଶକ ବନ୍ଧୁ ମାନେ। ଆଉ ପ୍ରୋଗ୍ରାମ ବି ବଢ଼ିଆ ଲାଗଲା, ବଢ଼ିଆ ହେଲା ପ୍ରୋଗ୍ରାମ। ଦର୍ଶକ ବି ଭରପୁର ଥିଲେ, ଯେହେତୁ ଇଣ୍ଟରେଷ୍ଟ ବି ଲାଗୁଥିଲା। ଆଉ ଚାଲ, ମୁଇଁ ମେଢ଼ ଆପଣମାନକେ ଦେଖଉଛେ, ମା'ଙ୍କର ମେଢ଼। ମୁଇଁ ବି ଆକ୍ଚୁଆଲି ନାଇଁ ଦେଖବାର୍ ତା, କାଲି ଆସଲୁ ଆଉ ଶୋଇଦେଲୁ। ମା'ଙ୍କର ମେଢ଼ କିଛି ବହୁତ ସୁନ୍ଦର ଭାବରେ ସଜା ହେଇଛେ। ବନ୍ଦ ତ ହେଇଛେ, ପହଡ଼ ପଡ଼ିଛେ। ଗେଟ୍ ଦେଖାମା ଆପଣକେ। ଲାଇଟିଂ ଫାଇଟିଂ ହେଇକିନା ବହୁତ ସୁନ୍ଦର ହେଇଛେ। ଦେଖୁନ୍, ଫିଲ୍ଡ ଏନ୍ତା କିଛି ଥିଲା। ତ ଆମର ଇନେ ସବୁ ଖୋଲା ଖୋଲି ଚାଲିଛେ। ଆମର ସିନ୍ଧୁ ଭାଇ, କାଣା ଚାଲିଛେ ଭାଇ? ଲାଇଟ୍ ଖୋଲୁଛ? ତମର ଘରକେ କାଁଟା ମେସେଜ ଦେବାର ଅଛେ, ଘରକେ କାଁଟା କହେବାର ଅଛେ ବୋଇଲେ ଭିଡ଼ିଓରେ କହିଦିଅ, ଭିଡ଼ିଓ ଘରେ ଦେଖବେ ଆର୍ ଜାନବେ ନା। କାକେ କାଁଟା କି ତମେ କାକେ ଭଲ ପାଉଛ ବୋଇଲେ କହିଦିଅ। ମୁଇଁ ତମକେ ଭଲ ପାଉଛେ ବୋଲିକରି କହିଦିଅ, ସେ ଭିଡ଼ିଓ ଦେଖଲେ କମେଣ୍ଟରେ ରିପ୍ଲାଏ ଦେବା। 5 ତାରିଖ ନାଇଁ, ଆଜି କାଣା ଠିକ୍ ଗୋଟେ କରୁଥିଲା ପର ଲାଗୁଛେ ଆମର ସିନ୍ଧୁ ଭାଇ। ନାଇଁ ହେଇପାରଲା? ଏନ୍ତା କେ? ଓହୋ, ନାଇଁ ହେଇପାରଲା, ଯାହା ହଉ। ଆଉ ହିତେଶ ବାବା? ଏ ବିନା ମୁଣ୍ଡି କେଶରୀ, ମୁଢ଼ି ନାଇଁ ନା ଦେଖ, ଏଟା ମୁଢ଼ି ଗୋଟେ ନାଇଁ ନା ଦେଖ, ଖାଲି ଗଣ୍ଡି ଗଣ୍ଡି ଅଛି। ଆଉ ରାଜେଶ ଭାଇ, ଝାଲର ଖୋଲା ଚାଲିଛେ। ଆଉ ଚନ୍ଦ୍ର ଭାଇ, କେନ୍ତା ଆରେ? ଝୁମରୁ ଭାଇ, ଏଟା ଚନ୍ଦ୍ର ଭାଇ, ଝୁମରୁ ଭାଇ। ଜବର ଝୁମରୁଥିଲେ ନା ନେକେ ସବୁଦିନ ନା। ତ ଚାଲନ୍, ପେଣ୍ଟିଂ ରୁମ୍ ଆଡ଼େ ଟିକେ ଯିମା, ପେଣ୍ଟିଂ ରୁମ୍ ଆଡ଼େ ଦେଖମା କାଣା ହେନର ହାଲତ। ଚାଲ, ରହୁଛନ୍ ଭିଡ଼ିଓରେ। ଦେଖନ୍ ଫ୍ରେଣ୍ଡସ୍, ପେଣ୍ଟିଂ ରୁମ୍ ଏନ୍ତା ଗଲି ଭିତରୁ ଆସବାଟା ଏଇଟା। 1.5 କିଲୋମିଟର ପଡୁଛି। ପୁରା ଟିକେ ଦୁରିଆ ହଉଥିଲା, ତଥାପି ବହୁତ ବଢ଼ିଆ ଜାଗା ଗୋଟେ ପେଣ୍ଟିଂ ରୁମ୍ ବି। ଚାଲନ୍ ଦେଖଉଛେ ଆପଣମାନକେ। ଜୁଟି ଗଲ, କେତେ ବଡ଼ା ଦିନ ପରେ ଦିଶଲ ହୋ ସମଧି। ଯା ହଉ, ଆରେ ଘରେ ଅଛ କି ବନେ ଅଛ? ପୁରା ବନେ ଅଛେ। ବନେ ଅଛ, ଘରେ? ଘରେ। ଦେଖନ୍, ଚାଲନ୍ ଦେଖ, ପେଣ୍ଟିଂ ରୁମ୍, ପେଣ୍ଟିଂ ରୁମ୍ ଦେଖଉଛେ ଆପଣମାନକେ, ପେଣ୍ଟିଂ ରୁମ୍‌ର ହାଲତ। ଏଇଟା କିଏ? ଯିଏ ବି କଲମପୁର ନାଟକ ଦେଖିଛନ୍, ସେ କମେଣ୍ଟ କରବେ। ଯିଏ କଲମପୁର ନାଟକ ଦେଖିଛନ୍, ସେ ଆଜ୍ଞା ମନକେ ଅନୁରୋଧ ଯେ କମେଣ୍ଟ କରବେ, ଇଟା କିଏ? ତାପରେ ଇଟା କିଏ? ଇଟା କିଏ ଆଉ ଇଟା କିଏ? ଇଟା କମେଣ୍ଟ କର। ଓହୋ। ଆଉ, ଓ ମାଇ ଗଡ୍, ସେକ୍ସି ସୋନାଲି। ହସା ନେଇ, ହସି ନେଇ, ମୁଁ ପୁରା ପଇସା ପତ୍ର ହଜିଗଲା କି? ନାଇଁ, ନାଇଁ, ଗୁଡ୍ ମର୍ଣ୍ଣିଂ ଅଲ୍ ଫ୍ରେଣ୍ଡସ୍, ସମସ୍ତେ କେନ୍ତା ଅଛ? ଆଜି ତ ଲଡ଼କାରେ ପ୍ରୋଗ୍ରାମ ଭଲ୍ ହେଲା, ଦର୍ଶକ ମାନେ ଖୁବ୍ ଆସିଥିଲେ, ଲୋକ୍ ବାକ୍ ମାନେ ଖୁବ୍ ଆସିଥିଲେ, ବହୁତ ଖୁସି ଲାଗଲା। ଆଉ ତମେ କେନ୍ତା ଲାଗଲା? ମତେ ବି ବହୁତ ବଢ଼ିଆ ଲାଗଲା, କିନ୍ତୁ ଗୋଟେ ଜିନିଷ, ଆଜି ସୋନାଲି ଟିକେ ମନ ଦୁଃଖ ଥିଲା ପର ଲାଗୁଛେ, ନାଇଁ ହସୁଥେଇ, ଏଟା ଗୋଟେ ମତେ ଟିକେ ଖରାପ ଲାଗଲା। ଚାଲନ୍, ଇଆଡ଼େ ଆମର୍ ପ୍ରସାଦ ଅଛନ୍, ବାଗଡ଼ି। ଚିଙ୍ଗଡ଼ି। ଚିଙ୍ଗଡ଼ି। ଆର୍ ହେଟା କୋତ୍ରି। ନମସ୍କାର। ଓ ମାଇ ଗଡ୍, ଏଟା ବାଲ୍ ଆକ୍ଚୁଆଲି କାଁଟା ଦେଇକିନା ବଢ଼େଇଛ ଏତ୍କି କୁହ ତ? ତାର କାଁଟା ଦେବୁ ତାତଲା? ୟୁରିଆ ଖତ। ୟୁରିଆ ଖତ ଆର୍ ପଟାସ। ଚାଲ, ଆମର୍ ରିତୁ ମ୍ୟାଡମକେ ଟିକେ ଆଜି ଦେଖମା। ଆଜି ପେଣ୍ଟିଂ ସାଙ୍ଗେ ଅଛନ୍ ତା। ଆରେ କେନ୍ତା ଆଜି ରେକର୍ଡ ଡ୍ୟାନ୍ସ ଗୋଟେ ମଝିରେ ଦେଲେ, କେନ୍ତା ଲାଗଲା? ଭଲ୍ ଲାଗଲା। ସାଉଣ୍ଡ କମେଇ ଦେଇଥିଲେ ଷ୍ଟାର୍ଟିଂରେ ନିକେ। ମୁଇଁ ଗଲେ ବଢ଼ାଲି। ଗାଡ଼ି। କେନ୍ଟା? ଦେଖ, କେତେ ସୁନ୍ଦର ଗାଡ଼ି ଗୋଟେ। ଓ ମାଇ ଗଡ୍, କିଏ ଯଦି ଭଡ଼ା ଭୁଡ଼ି କାଏନା ଯିବାର ଅଛେ, କେନ୍ ବୋଇଲେ କଣ୍ଟାକ୍ଟ କରବ। 200-400 କିଲୋମିଟର ଉପରେ ଯିବାର ଅଛେ ବୋଇଲେ ଇ ଗାଡ଼ି କଣ୍ଟାକ୍ଟ କରବ। ଆଉ ଇନେ ଦେଖନ୍, ଦୁଇଟା ଛାଟ୍ ହେଇଗଲେ ନା। ଏଟା ଭାରତୀ, ଏଟା ମୋହନ। ମୋହନ ଭାରତ। ମୋହନ ଭାରତ। ଜିପ୍ ଜିପ୍ ଅଛି। ବବା, ତ ଏଇଟା କାଁ ହେଲା ତମର ହାଇଦର ଜିପ୍ ଚାବି କରି ଛାଟ୍? ହଏ ବବା। ଆଜି ତମର ଲାଗି ତ ଜିପ୍ ଚାବି କରି ଛାଟ୍ ହେଇଗଲା। ଏ ତମର ଆଜି କେନ୍ତା ହେଇଗଲା ଏଇଟା? ମୀନ ଚାବି ଦେଲା। ନାଇଁ କହନା ବବା। ହଁ। ଏ ତମର ପରିସ୍ଥିତି ଜଟିଲ ହେଇଗଲା। ହଁ। ଫେର୍ ସେ ଆମର ନାତେନ୍ ଜାନି କେ। ହଁ। ଶଲା ଏନ୍ତା ଶୌକ ସାରଲା ଯେ ଖାପେ କଟି, ଖାପେ ଚିଡ଼ି ଥିଲା ଆର୍ ଖାପେ ଲଟକି ଥିଲା। ମରି ନାଇଁ ପାରି କି ଜି ନାଇଁ ପାରି। କେହି ଗୋଟେ ବି ଆକ୍ଚୁଆଲି ଚିରୁଦା। ହଁ। ଆକ୍ଚୁଆଲି କେହି ଗୋଟେ ବି କଢ଼େଇ ନି ଆନି, ରକ୍ତି ଭଜା ଖାଇମୁ ବୋଲିଥିଲୁ ଯେ। ରକ୍ତି ଭଜା କେନେ ମିଲୁଥିଲା କି? ଯେ ଆମର ପୂଜା କମିଟିର ପ୍ରେସିଡେଣ୍ଟ ଆଜ୍ଞା ବି ଅଛନ୍। ଆସ ପ୍ରଦୀପ ଭାଇନା ଆସ। ଆସ, ଛନକ ଆସ। ଲାଜେ ନାଇଁ ହୁଅନୁ। ଆକ୍ଚୁଆଲି ଆମର ଦାଦାର ଶଲା କେନ୍ତା, ହେଥିର୍ ଲାଗି ଲାଜେ ହଉଛନ୍। ତ କଥା ହେମା ତାଙ୍କର ସାଙ୍ଗେ। ତାହେଲେ ଆମର ମହାରାଜ ଅଛନ୍, ମ୍ୟାନେଜର ମାମା ଅଛନ୍। ଦାଦା ନମସ୍କାର। ନମସ୍କାର। ଆଉ ସମସ୍ତ ଆମର ଦର୍ଶକ ଭାଇ ମାନକେ ଶୁଭ ସକାଳର ଶୁଭ ପ୍ରଣାମ। ଯେ ବହୁତ ଦିନ ପରେ ଦିଶଲ। ହଏ, ମୁଇଁ ଟିକେ ଆମର ବ୍ଲଗରେ ହୋ। ମୁଇଁ ଟିକେ 2 ଦିନ ବେଲେ ଡବଲ ଡ୍ୟୁଟି ହେଇଯାଉଛେ ନି। ହଁ। ରାତିରେ ରାଜା ଆର୍ ଦିନରେ ପ୍ରଜା। ଦିନରେ ଡ୍ରାଇଭର। ସେଇ ହିସାବରେ ଦି ଆଡ଼େ ଟାଇମ୍ ଦଉଛେ। ରାତି ବୀରବର ଆର୍ ଦିନ ବେଲେ ଡ୍ରାଇଭର। ଡ୍ରାଇଭର। ଆରୁ ଭଲ୍ ଅଛନ୍ ତ ଆପଣ? ହଁ, ମୁଇଁ ଭଲ୍ ନା ଦାଦା। ତମର ଆଶୀର୍ବାଦ। ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଭଲ୍ ଲାଗଲା। ବାକି ତମେ ଦେଖବା ଲୋକ, ଆମେ କରବା ଲୋକ କି ନି? ହଁ, ନାଇଁ, ଭଲ୍ ଲାଗଲା ଆଜି ବି। ତାପରେ ଆମର ମାମା, ମାମି, ଜୟ କଳା। ଏଟା କାଣା, ମେକଅପ୍ ପୋଛା ଚାଲିଛେ କେଁ? ହଉ, ଚାଲ, ପୋଛା ପୋଛି ଚାଲୁ ହେନ୍ତା ହେଲେ। ଆମର ତୋଫାନ ମାମୁ ଏଇଟା ତାଙ୍କ ଘରେ ଦେଖିଲେ କାଁ ବୋଲବେ ଆଡ଼େ ବୁଆ? ତୋଫାନ ମାମୁ ଘରେ ଯଦି ଭିଡିଓ ଦେଖିଲେ ଏଇଟା କାଁ ବୋଲବେ, କେନ୍ତା କରି ଶୋଇଛେ ଦେଖନୁ ଏଇଟା। ଡିଜିରେ ଡିଜେଲ ନି ଲାଗେ ନା। ଏନ୍ତା ବିନା ଡିଜେଲର ଡିଜିଟା। ବିନା ଡିଜେଲର ଡିଜି। କେନ୍ କେନ୍ଟା ପ୍ରସାଦ ଦେଖେଇ ଦିଅ ତ, କେନ୍ କେନ୍ଟା ଡିଜି ମନ ଆମର ଅଛି। ଡିଜି। ତାପରେ? ତାପରେ ହେଦେ ଡିଜି। କେନ୍ଟା ଏଇଟା? ହଁ, ତାପରେ? ତିନିଟା ଅଛନ୍ ନା। ଏଇଟା ଡିଜି। ତିନିଟା ଡିଜି। ଆର୍ ଗୋଟେ ନିଗେତା। ଏଇଟା କିଏ ନୁ? କିଏ ନୁ ଏଇଟା? ଆମର ପେଣ୍ଟର ଆଜ୍ଞା। ଓ, ପେଣ୍ଟର ଆଜ୍ଞା ବି ଡିଜି ନା ନିକେ? ଇ ଡିଜି ହେଲା ଟେକ୍ନିକାଲ, ବୋଲେ ଆମର ପାଖେ କିଛି ଅସୁବିଧା ନାଇଁ ହେ। ଲାଇଟ୍ କେବେ ସାଇଲେନ୍ସର ଲାଗି ଡିଜି ଅଛି। ଏ ଭଗବାନ, ଏ ଦେ। ଏବେ କହୁଥିଲ, ଲାଇଟ୍ ଗଲେ ବି ଅସୁବିଧା ନାଇଁ ହେ। ଦୁନିଆ ଅନ୍ଧାର ହେଇଗଲା, ଲାଇଟ୍ ଗଲା ଯେ। ଅସୁବିଧା ହେଇଗଲା। ଡିଜି ମାନେ ଏବେ ବନ୍ଦ ଅଛି ତ। ଓ, ଡିଜି ଚାଲଲେ ସିନା ଟିକେ। ଇଏ ଭୂତ, ଭୂତ, ଭୂତ। ସବୁଆଡ଼େ ଅନ୍ଧାର ହେନେ ଖାଲି ଲାଇଟ୍ ଜଲୁଛେ ଦେଖ। ତ ଚାଲନ୍ ଫ୍ରେଣ୍ଡସ୍, ଭିଡିଓରେ ରହିଛନ୍ ଆପଣମାନକେ ଆମର ଅନୁଷ୍ଠାନର ଆଜ୍ଞା ମାନେ ଯେଉଁମାନେ ବି ଅଛନ୍, ଯଦି ହେବା ବେଲେ କଥା ହେମା ତାଙ୍କର ସାଙ୍ଗେ ବି, ପ୍ରୋଗ୍ରାମ କେନ୍ତା ଲାଗଲା କାଣା ପଚରାମା। ଚାଲନ୍ ରହିଛନ୍ ଭିଡିଓରେ। ଫ୍ରେଣ୍ଡସ୍, ଆମର୍ ପୂଜା କମିଟିର ଆଜ୍ଞା ମାନେ ଅଛନ୍ ଇନେ, ଆମର୍ ପେଣ୍ଟିଂ ରୁମ୍ ପାଖେ ଏକା ଅଛନ୍। ଆଉ ଆଜ୍ଞା ମାନଙ୍କର ସାଙ୍ଗେ ଟିକେ କଥା ହେମା, ନାଟକ ଦେଖିଲେ କି ନାଇଁ ଦେଖିଲେ, ଅନୁଷ୍ଠାନର ତାଙ୍କର ତ ପ୍ରେସର ରହିସି, ତଥାପି ଆଜ୍ଞା ମାନଙ୍କର ସାଙ୍ଗେ ଟିକେ କଥା ହେମା। ଆଜ୍ଞା ସାଙ୍ଗେ କଥା ହେମୁ ବେଲେ ଆଜ୍ଞା ପଳଉଛନ୍। ନମସ୍କାର ଆଜ୍ଞା। ନମସ୍କାର। ଆଉ ନାଟକ ଦେଖିଲେ କି ନାଇଁ ଦେଖି? ବହୁତ ଭଲ ଲାଗଲା। ଆଜ୍ଞା। ଦାଦା ମାନେ ଆସିଥିଲେ। ହଁ। ବହୁତ ଖୁସି ନାଇଁ, ସବେ ସକାଳ ନାଟକ ଦେଖିଛୁ। ଆଜ୍ଞା। ନାଇଁ, ଅଡିଏନ୍ସ ବି ଲାଗଲା ଆପଣ ମାନେ ଆସିଲେ, ଏତ୍କି ପବ୍ଲିକ କେ ଗୋଟେ ହସ ଖୁସି ଦେଲେ। ହସ ଖୁସି ଦେଲେ, ସବକେ ଖୁସ କଲେ। ଆଜ୍ଞା। ବହୁତ ଭଲ ଲାଗଲା। ଆପଣଙ୍କର ପରିଚୟ ଟିକେ ଦେଲେ ଭଲ ହେଇତା। ଲଡକା ସଙ୍ଗମ ମିଶ୍ର। ଆଜ୍ଞା, ଆଜ୍ଞା। ଲଡକା ବାସିନ୍ଦା। ପୂଜା କମିଟିର ମେମ୍ବର। ଲଡକା ଦୁର୍ଗା ପୂଜା କମିଟିର ସଦସ୍ୟ। ଆଜ୍ଞା, ଆଜ୍ଞା। ଯା ହଉ, ଚାଲନ୍ ଆଜି ଆର୍ ଗୋଟେ ଆମର୍ କାଁଟା ବୋଲବି ଯେ ମୁଇଁ, ଆମର୍ ବଡ଼ ଭାଇର ତାଙ୍କର୍ ଦେଢ଼ଶଲେ, ନାଇଁ କେଁ? ଆମର୍ ଭାଇର ଦେଢ଼ଶଲେ ହେବେ ନା ତ? ହଁ, ହଁ। କେନ୍ତା ନାଟକ ଦେଖିଲେ କି ନାଇଁ ଦେଖି ଆଜ୍ଞା? ଦେଖିନୁ। ଭଲ୍ ଲାଗଲା? ଭଲ୍ ଲାଗଲା। ଯାହା ବି ହଉ। ତମର୍ ନାଟ ତ ଆଗେ ନ ଜାନିଥିନୁ ଯେ ଭଲ୍ ଲାଗ୍ବା ବୋଲିକରି। ଆଜ୍ଞା। ନାଇଁ, କଥା ହେଇଥିଲେ, ଆମର ପ୍ରେସିଡେଣ୍ଟ ଆଜ୍ଞା ବି କଥା ହେଇଥିଲେ। ତାପରେ ଆମର ଆକ୍ଚୁଆଲି ମୁନା ବାବା କହୁଥିଲେ ଯେ ବହୁତ ହେଲ୍ପ କଲେ ବୋଲିକିନା। ଆଜ୍ଞା। ହଁ। ଆଜ୍ଞା, ବେଶୀ ହେଲ୍ପ କରିଛନ୍ ଆମକେ। ହଁ। ହେଲା, ମୋର୍ ଇ ପାର୍ଟିଟା ନାଇଁ କେଁ, ତାକର୍ ଲାଗି ଏବେ ଏତ୍କି ଫୁଟିଛେ। କେନ୍ତା କେନ୍ତା କଲେ ଯେ? ସେ ଗରମ ପାଣି କାହିଁ ଅଛେ, ଚୁଲା କାହିଁ ଅଛେ, କାଠ କାହିଁ ଅଛେ, ପାଣି ଆନିକରି ଫୁଟେଇ ଫୁଟା କରି ଆନିକରି ବୋତଲ ନେ ମକେ ଦେଇଛନ୍, ବେଶୀ ସବଲି କରିଛନ୍। ନାଇଁ, ମୋର୍ ଆଡ଼େ ବି ଯାଇଥିଲା ଯେ ଗରମ ପାଣି। ହଏ, ହଏ, ହଏ। ତ ଯାହା ହଉ, ବହୁତ ବହୁତ ଧନ୍ୟବାଦ ଆଜ୍ଞା, ମିଶ୍ର ଆଜ୍ଞା। ଏନ୍ତା ଆପଣମାନଙ୍କର ଭଲ ପାଇବା ଆଶୀର୍ବାଦ କଳାକାର ପ୍ରତି ଥାଉ ନିହାତି। ନାଇଁ, ନାଇଁ, ଭୁଲ କିଛି ନାଇଁ ହେଲା ନା, ଆସଲା ଧାପ ଖାନା ପିନା ମିଲଲା ସବୁ, କିନ୍ତୁ ଗୋଟେ ଜିନିଷ ଡର ଲାଗୁଥିଲା ନା ଯେ ବର୍ଷା ଟିକେ। ତଥାପି ପ୍ରୋଗ୍ରାମ ଟାଇମରେ ତ ବିଲକୁଲ ବର୍ଷା ଫର୍ଷା ନାଇଁ ହୁଏ, 3 ବଜାରୁ ବର୍ଷା ଷ୍ଟପ୍ ହେଇଗଲା। ଠିକ୍ ଅଛେ ଆଜ୍ଞା। ଆର୍ ଦୁଇ ଜଣ ଅଛନ୍। ଆର୍ ଦୁଇ ଜଣ ଅଛନ୍। ଆଜ୍ଞା ମାନେ ତ ବିଜି ଅଛନ୍ ଆର୍ ପୂଜା ଲାଗି। ତ ଚାଲନ୍, ଭିଡ଼ିଓରେ ରହିଥନ୍। ଆମର୍ ପ୍ରେସିଡେଣ୍ଟ ଆଜ୍ଞା ଅଛନ୍, କାଁ ଯେ କି ପ୍ରେସିଡେଣ୍ଟକେ ମୁଇଁ ଭିଡ଼ିଓରେ ଆଣବି ବୋଲୁଛେଁ। ଆମର୍ ପାଜେନର ଜଣେ ଦାଦା ଅଛନ୍, ଆମର୍ ଭିକ ଦା ବୋଲିକିନା, ତାଙ୍କର୍ ଶଲା ମାନେ ଏତ୍କି ଦୂରରୁ ମ୍ୟାରେଜ୍ କରିଛନ୍, କଲମପୁର ଆଉ ଲର୍କା ପାଖାପାଖି 120, 130 କିଲୋମିଟର ଭଲିଆ ହେଇ ବି ଯାଉଛେ। ଏତ୍କି ଦୂରରୁ ମ୍ୟାରେଜ୍ କରିଛନ୍। ଆଉ ସେ ନିଜେ ଆଜି ପ୍ରେସିଡେଣ୍ଟ, ଭୁତିଆ କମିଟିର ପ୍ରେସିଡେଣ୍ଟ ଅଛନ୍। ତ ତାଙ୍କର୍ ସାଙ୍ଗେ କଥା ହେମା। ତ ଭିଡ଼ିଓରେ ରହିଥନ୍। ଆଉ ଯାହା ବି କିଛି ମଜାମସ୍ତି ହଉଛି, ସେଟା ଆପଣମାନକେ ଦେଖାବି। ତ ଭିଡ଼ିଓରେ ରହିଥନ୍। ଆଉ ଗୋଟେ ଜିନିଷ ଆଜିର ଅପଡେଟ୍ ମୁଇଁ ଆପଣମାନକେ ଦେବି। ଆଜିର ଅପଡେଟ୍ ହଉଛି, ଆମର୍ ଗୋଲାମୁଣ୍ଡା ବ୍ଲକ ଦଶପୁରରେ ଆଜି ଆମର୍ ପ୍ରୋଗ୍ରାମ ଅଛେ। ଆଉ ଯେନ୍ ବି ଦର୍ଶକ ବନ୍ଧୁ ଭିଡ଼ିଓ ଦେଖୁଛନ୍, ଆସବେ ଆଉ ଦଶପୁରରେ ଆମର୍ ଭିଡ଼ିଓକେ ଏନ୍ଜୟ କରବେ, ସରି, ଆମର୍ ନାଟକକେ ଏନ୍ଜୟ କରବେ। ଆଉ ଇନେ ଯେନ୍ତା ଭଲ ପାଇବା, ଦର୍ଶକ ମାନର ଭଲ ପାଇବା ଯେନ୍ତା ମିଲୁଛେ, ହେନେ ବି ଆଶା ଅଛେ ସବୁ ଦର୍ଶକର ଭଲ ପାଇବା ମିଲବା ବୋଲିକିନା। ଆଉ ଆମେ ବି ନିହାତି ଚେଷ୍ଟା କରମୁ ବହୁତ ସୁନ୍ଦର କରି କରବା ଲାଗି, ବହୁତ ସୁନ୍ଦର କରି ନାଟକ ଦେଖାବା ଲାଗି। ତ ଚାଲନ୍, ଭିଡ଼ିଓରେ ରହିଛନ୍। ମୋର ବି ଧୀରେ ଧୀରେ ଗଲା ଟିକେ, କଣ୍ଠ ଟିକେ ଦବି ଦବି ଆସୁଛି, କିନ୍ତୁ ମେଡିସିନ ପତ୍ର ଚାଲିଛି, ମେଡିସିନ ବି ଖାଉଛୁ। ତ ନିହାତି ଭଲ୍ କରବା ଲାଗି ଏକା ଚେଷ୍ଟା କରମୁ, ପ୍ରୋବ୍ଲେମ୍ ହେବା ଲାଗି ନେଇ ଦଉଁ। ନିହାତି ଦଶପୁରରେ ବି ଆମର ଯେନ୍ ଆଜ୍ଞା ମାନେ ଅଛନ୍, ଆମର ସାହୁ ଆଜ୍ଞା, ମେହେର ଆଜ୍ଞା ମାନେ ସବୁବେଲେ ଫୋନ୍ ଫାନ୍ରେ ଯୋଗାଯୋଗରେ ଅଛନ୍, ସେମାନେ ନିହାତି ତାଙ୍କର ଆଶା ବି ରଖମୁ। ତ ଚାଲନ୍, ଭିଡ଼ିଓରେ ରହିଛନ୍, ଆଉ ଯାହା ବି ହଉଛେ ଆପଣମାନକେ ଦେଖାଉଛେ। ଇଟା ପୂଜା କମିଟି ତରଫରୁ ମିଲଲାକେ ଝାଡୁ ତ। କାଁଟା ତିନଟା? ତିନ୍ ଥର। ଖେଲ ନା? ହଏ। ଏ ଭଗବାନ, ଇଟା କମିଟିକେ ବୁଡ଼ାବ ତମେ ଇଟା। କମିଟି ବୁଡ଼ାବ ଆଡ଼େ ବାବୁ କାମ। ଉକାବ ତ। ହଏ। ତାପରେ ଇଆଡ଼େ ଆମର ସଭାପତି ଆଜ୍ଞା ତ ଲୁକି ପଲଉଛନ୍ ନା ହୋ। ଆମର ପ୍ରସାଦ ଭାଇ, ଖାଲ ନା କି ନାଇଁ? नहीं खाबर दादा। पीछे से बोल रहे हो क्या? हाँ। अभी तो पकड़े थे शायद। नहीं, वो सोनाली को दे दिया मैं। अच्छा, सोनाली कहाँ पे है? ओ सोनाली जी। ହଁ ଦାଦା, ଆମେ ମନ୍ଦିର ଯାଇଥିଲୁ। ମନ୍ଦିର ଯାଇଥିଲ? ତମକେ କିଏ ସିନ୍ଦୁର ଦେଲା କେ? ସେ ପୂଜାରୀ ବାବା ଦେଇଥିଲେ। ଓ, ଯା ହଉ, ଠିକ୍ ଅଛି। ପ୍ରସାଦ ଦେଇଥିଲେ। ହଁ। ଆମର ସଭାପତି ଆଜ୍ଞା ଚେହେରା ବି ନାଇଁ ଦେଖାବାର, ଏତେ ଲାଜ ହଉଛନ୍ ଯେ। ଓହୋ। ଏଇ ଯେ ଆପଣ ଅଛନ୍ ଯେ କି? ଠିକ୍ ଅଛି। ଆଉ ଏଇଟା ଟିଫିନ୍ ଦୋକାନ ଏନ୍ତା ଅଛେ, ଇନେ ଯେନ୍ ପୂଜା ହଉଛେ ପାଖେ ଏକା। ତମେ ନାଇଁ ଖାଅ କି ମାମା ଉପାସେ ଆଜି? ସବୁ ଖାଇ ସାରିଲୁଣି, ଖୁବ୍ ଖାଇବା ଲୋକ। ଓହୋ, ଆମେ ଖୁସ୍ କରି ଖାଇମୁ ପଛେ। ଡବଲ ଟି। ତାଙ୍କର ଖାଇବାର ଲାଗି ଦମ୍ ବି ଦେଇନା। ତାଙ୍କର ଯେନ୍ତା ହେଇଛନ୍ ଯେ, ସେମାନେ ତାଙ୍କର ଦେହକୁ ଝଡ଼ାଇବା ଲାଗି କିଛି ଗୋଟେ ବ୍ୟବସ୍ଥା କରୁନାହାନ୍ତି। ଆର୍ ଟିକେ ଏତେ ଖାଇବି ଖାଇବି ହଉଛ ଯେ ଖାଇଲେ ଦୁର୍ଘଟଣା ଘଟି ଯାଇପାରେ। ଦୁର୍ଘଟଣା ଆଜ୍ଞା, ଦୁର୍ଘଟଣା ଘଟି ଯାଇପାରେ। ନାଇଁ, ତାଙ୍କର ପେଟ୍ ବି ପର୍ବତ ପରା ହେଇଛେ ନା। ପେଟ୍ ବି ପର୍ବତ। ନାଇଁ, ନାଇଁ, ଦେଖଲେ ବି କାଁ ନାଇଁ ହୁଏ। ଆମର ଲୋକ ମନ ନା ସବୁ। ଇଟା ନୁନ୍ ନେ ଚଣା ଲାଗିଛି କି ନାଇଁ? ସେମାନେ ଭକ୍ତ ବାବା ନାଚଲା ବେଲେ ଦିକେଶ ଦା, ଇ ରୂପେଶ ଦା ଜାନଲ କି ନାଇଁ? ତାକର ଚୁତର କେ ଦେଖୁଥିସି। ଏ ଭଗବାନ। ଏ ବାବା, ତମର ମୁହଁ ନେ ନାକ ଲାଗିଛି ଗୋ। ହଁ। ନୁନ୍ ନେ ଚଣା ଲାଗିଛି କି ନାଇଁ? ନାଇଁ ଯିବାର, ନାଇଁ ଯିବାର। ନାଇଁ ଯିବାର, ଲାଗିଛି ନା। ପିଆଜ ନେ ଆଲୁ ଲାଗିଛି କି ନାଇଁ? ଗଲା। ନାଇଁ। ହଁ। ନାଇଁ ଯିବାର। ଯିବା। ଯିବା। ଇଟା କାଁଟା ବିକି ବୁଲୁଛ ଗୋ? ଏଟା, ଓ, ମୁଇଁ କାଁଟା ବିକି ଆନିଛ ବୋଇଲେ ଘିଲ ଚୁରି ଆରି ବୋଲଛେ। ଓହୋ, ବେଗ ପତର ବିକୁଛ? ନାଇଁ, ସେ ସାମାନ ପତର। ଓ, କାଁ ସାମାନ ବିକୁଛ କୁହ? ଚୁଡ଼ି ମାରି ସୁନା ବନା ସବୁ ନା। ଯା ହଉ, ହେଥିର୍ ଲାଗି ତ ନାଟେ ବାହାରଲେ କୁଟକୁଟା କରି ପିନ୍ଧିଥିସ ଚୁଡ଼ି ବାଲି। ଗାଡ଼ି ମାନେ ବି ରେଡ଼ି ହେଇଗଲା, ବର୍ତ୍ତମାନ ବାହାରମୁ। ଦର୍ଶକ ବନ୍ଧୁ, ଆମେ ବାହାରଲୁ ମାନେ ଲଡ଼କାରୁ। ଆଜି ଯେହେତୁ ଦଶପୁର ପ୍ରୋଗ୍ରାମ ଅଛେ, ତ ଦଶପୁର ପ୍ରୋଗ୍ରାମ ଯାଉଛୁ। ରାସ୍ତାରେ ଏତେ ଜୋରରେ ବର୍ଷା ହେଲା, ମୁଁ ଦେଖାଉଛି ଆପଣକେ ଆମର ଗାଡ଼ି କାଞ୍ଚ ଇଟା କେନ୍ତା କାଞ୍ଚ ଭିଜିଛେ, ଆଉ ରାସ୍ତା କେନ୍ତା ପୁରା ଇଟା ହେଇଛେ। ଆମେ ଜଷ୍ଟ ବୁନ୍ଦାବାହାଲ କ୍ରସ୍ କରି ସାରଲୁ। ବୁନ୍ଦାବାହାଲ ଗାଁ ଭିତରେ ଅଛୁ କି ଏଇଟା? ବୁନ୍ଦାବାହାଲ ପାର୍ ହେଇଗଲା, ରିମ୍ସ ଯିବାକୁ। ବୁନ୍ଦାବାହାଲ ଗାଁ ଭିତରେ। ଗାଁ ଭିତରେ, ବୁନ୍ଦାବାହାଲ ଛକ କ୍ରସ୍ କଲୁ, ଗାଁ ଭିତରେ ଅଛୁ। ଆଉ ଦଶପୁର ବି ଟିକେ ପରେ ପହଞ୍ଚି ଯିମୁ, ପାଖାପାଖି ଏକା ଅଛି। ଆଉ ଏନା ଭିଡ଼ିଓ ଫିଡ଼ିଓ ନାଇଁ କରି ହେଲା, ଆକ୍ଚୁଆଲି ନିଦ ବି ବହୁତ ଘାରୁଥିଲା, ତ ଟିକେ ଶୋଇ ଶୁଆ ଦେଇଥିଲି। ତାପରେ ଜବର ବର୍ଷା ହେଲା, ବର୍ଷା ହେବାଟା ମୁଇଁ ନାଇଁ ଜାଣେ ନା, ବିଜୟ ଦା ମକେ ନାଇଁ ବି ଉଠେଇ ଦେଇନା। ତାପରେ ବର୍ଷାରେ ଗାଡ଼ି ଧରି ଦୁରା ମାନେ ବନ୍ଧାବନ୍ଧି ହେଇକିନା ତାପରେ ଆସଲୁ। ଏବେ ଦଶପୁର ଯାଉଛୁ। ଆଉ ସବୁ ଦର୍ଶକ ବନ୍ଧୁ ମାନକେ ଯିଏ ବି ଭିଡ଼ିଓ ଦେଖୁଛନ୍, ଯଦି ପାଖାପାଖି ଅଛନ୍, ନିହାତି ଦଶପୁର ଆସବେ ବୋଲିକିନା ସମସ୍ତଙ୍କୁ ନିମନ୍ତ୍ରଣ। ତ ଆଜିର ଭିଡ଼ିଓ ଏତ୍କିରେ ରଖମା। ଫେର୍ ଥରେ ଦେଖା ହେମା ଗୋଟେ ନୂଆ ଭିଡ଼ିଓ, ଗୋଟେ ମଜାଦାର ବ୍ଲଗ। ସେତ୍କି ବେଲେ ଯାଏ ଆପଣଙ୍କର ତିନୁ ଭାଇକେ ବିଦାୟ ଦେନ୍। ରହିଲି ଫ୍ରେଣ୍ଡସ୍, ନମସ୍କାର। ଜୟ କଳା, ଜୟ କଳାକାର, ଜୟ ମା ତାରିଣୀ।